Hello friends, welcome back to my YouTube channel, Malpada star YouTube channel. ଫିର୍ ଗୁଟେ ନୂଆ ଭିଡିଓକେ ଆପଣମାନକେ ସ୍ୱାଗତ। ତ ଆଜି ଆମର୍ ଗାଁରେ ଏକା ପ୍ରୋଗ୍ରାମ ଥିଲା, ଆଉ ଆଜି ନାଟକ ହଉଛେ ବୈରଗୁଡ଼ା ନାଟକ। ବୈରଗୁଡ଼ା ନାଟକ ସରି ଯାଇଛେ, ତ ନାଟକ ଟିକେ ଜଲଦି ସରଲା। ତ ଇଟା ଦେଖାମା, ଷ୍ଟେଜ ଫେଜ ଏବେ ଖୋଲା ଖୋଲି ଚାଲୁଛେ, ଇ ଜାଗାରେ ଅଛନ୍। ଇ ଜାଗାନେ ଅଛନ୍ ଆମର୍ ସାଉଣ୍ଡ ମାଷ୍ଟର। ଇଆଡ଼େ ଦେଖ, ତାଙ୍କର ବ୍ୟସ୍ତ କାର୍ଯ୍ୟରେ ବ୍ୟସ୍ତ ଅଛନ୍। ଆଉ ଇଆଡ଼େ ଅଛନ୍ ଆମର୍ ପେଡ୍ ମାଷ୍ଟର ଆଜ୍ଞା। ଯାକେ କହିଲେ ସେ ମୁଡ଼ି। ଆର୍ କେନ୍ତା ଅଛ କହ? ଭଲ୍ ଅଛୁ ଆଜ୍ଞା। ଆରୁ ଆଜି ସାଉଣ୍ଡଟା କେନ୍ତା? ସାଉଣ୍ଡ ଠିକ୍ ଥିଲା ଟିକେ, ହେଲେ ବି ନି ଜାନ, ଶୋଇଥିଲେ ନା କେଁ? ସାଉଣ୍ଡ ଠିକ୍ ଥିଲା, ହେଲେ ବି ଯାହା ଟିକେ ଏତ୍କି ଖାସ୍ ନି ଥି, ବକ୍ସ। ଆମର ଇ ଲୋକ ପତରା ଅଛି, ସବୁ କିଛି ଜାନେ। ଇ ଲୋକ ସବୁ କିଛି ଜାନେ। ଇଟା ତ ଧମାକା ବାଲା ଭଲ। ଫୁଲ୍ ଧମାକା ନା। ଆରେ ନବୀନ ଭାଇ, କେନ୍ତା ଅଛ? ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆରୁ ମୁଇଁ ବି ଭଲ୍ ଅଛେଁ। ବାକି ଛୋଟିଆ ମୋଟିଆ କିଛି ଏନ୍ତା ପ୍ରୋବ୍ଲେମ୍ ଥିସି ଲାଗି ନେ। ତ ଆଜି ଆମର ପ୍ରୋଗ୍ରାମ ଥିଲା ଜୁନାଗଡ଼ ବ୍ଲକ ଲବଣୀପୁର ଗାଁରେ। ତ ଆଜି ବହୁତ ବଢ଼ିଆ ହେଇଛେ ପ୍ରୋଗ୍ରାମଟା। ଆରୁ ଆମର୍ ମାଲପଡ଼ା ଷ୍ଟାର ଦାର ସଙ୍ଗେ ଭେଟି କରି ବି ଖୁବ୍ ଖୁସି ଲାଗିଛେ। ତ ଗାଇସ୍, ତାଙ୍କର ବି ଚ୍ୟାନେଲରେ ଆମର ଭିଡିଓ ମାନେ ଆସବା, ଦେଖବ ନା ପୁରା ବନେ କରି। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ ସବ୍ କରବ। ଆରୁ ଏଇଟା ଏମିତିଟା ନାଇଁ ବୁଝ। ଆଉ କିତାନ୍ତା କଦେଲ ଦେବେ କେ? ଯେନ୍ ମାନେ ଲାଇକ୍, ସେୟାର, ସବସ୍କ୍ରାଇବ କରବ, ସେମାନକେ ଗୋଟେ ଗୋଟେ କଦେଲ ମିଲବା। ଦର୍ଜନ। ଦର୍ଜନ। ଦର୍ଜନ ମିଲବା। ମୁଇଁ ହେଲେ ପାଞ୍ଚଟା ସବସ୍କ୍ରାଇବ କରିଦେବି ନା। ପାଞ୍ଚ ଦର୍ଜନ। ପାଞ୍ଚ ଦର୍ଜନ ମିଲବା। ଆରୁ ଇଆଡ଼େ ଅଛନ୍ ଆମର୍ ନାଲବାଦକ ମାଷ୍ଟର ଆଜ୍ଞା। ମାଷ୍ଟର ଆଜ୍ଞା। ଦର୍ଶକ ବନ୍ଧୁ, ନମସ୍କାର ସମସ୍ତଙ୍କୁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆରୁ ଆଜି ଆମେ ଜୁନାଗଡ଼ ବ୍ଲକ ଲକ୍ଷ୍ମୀପୁର ଗାଁରେ ପ୍ରୋଗ୍ରାମ କଲୁ, ବହୁତ ଭଲ୍ ହେଲା। ଲୋକମାନେ ବି ପୁରା ଜବର ହେଇଥିଲେ, ପୁରା ଭିଡ଼ ହେଇଥିଲେ। ଆରୁ କାଁଟା ବୋଲସନ୍ ଯେ ଲୋକର ଭିଡ଼ ଦେଖିକି ପୁରା ଟିକେ ଆମର ଗାଁକୁ ବି ଇଣ୍ଟରେଷ୍ଟ କରୁଛି ନା। ଦର୍ଶକ ଯେତ୍କି ହେଲେ ଆମକେ ହେତ୍କି ଟିକେ କାମ କରବାକେ ଟିକେ ଇଚ୍ଛା ଲାଗ୍ସି, ଆର୍ ହେତ୍କି ଟିକେ ଆମେ ଏଇଟା କରସୁଁ। ମୁଇଁ ହେଲି ବରଗୁଡ଼ା ନାଟକର ଛୋଟ କଳାକାର ଗୁଟେ, ନାଲ ମାଷ୍ଟର, ଖୋଲ ବଜାସିଁ। ଆରୁ ଆଜ୍ଞା, ଚ୍ୟାନେଲ୍, ମୋର୍ ନାଁ ହେଲା କିଶୋର ବେମାଲ, ଆରୁ ମୋର୍ ଘର୍ ହେଲା ବରଗୁଡ଼ା। ଆଜ୍ଞା, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ମାନେ କରିଦିଅ, ସେୟାର ମାନେ, ଲାଇକ୍ ମାନେ କରିଦିଅ, ବେଲେ କାଁ ଲାଗି ଆମର୍ ନାଟକେ ସବୁ ଥର ଯିବେ ନା ଯେ ଭିଡିଓ ମାନେ ତମେ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଦେଖିପାରବ ନୂଆ ନୂଆ ଭିଡିଓ ମାନେ। ଆରୁ ଇ ନାଲବାଦକ ଇଟା, ଇ ବଜାବାରଟା କେବେରୁ ଜର୍ଣ୍ଣିଟା ଷ୍ଟାର୍ଟ? ଇଟା ତ କେବେରୁ ବେଲେ ମୋର୍ ତ 2016ରେ। ହଏ। ତ କାର୍ ପ୍ରେରଣାରେ ଆଇଥିଲେ କି କେନ୍ତା? ବେଲେ ମୁଇଁ ଘରେ ହେନ୍ତା ଗୁଟେ ଆମର୍ ହେନେ ଗୁଟେ ଚାଲିଥିଲା, ଆମର୍ କାଁଟା ବୋଲସନ୍ ଯେ କୀର୍ତ୍ତନ ରାହାସ ଚାଲିଥିଲା ଆମର୍ ପଡ଼ାନେ। ତ ସେ କୀର୍ତ୍ତନ ଖୋଲକେ ଟିକେ ଟିକେ ବଜେଇ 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 ତାପରେ ଇଚ୍ଛା ଲାଗଲା ବଜାବାକେ, ଆର୍ ବଜାବାକେ ଇଚ୍ଛା ଲାଗଲା, ତାପରେ ନାଲ ଗୁଟେ ଘିନି ଆନଲି। ଆର୍ ଘରେ ଏକା ନିଜେ ଏକା ମୁଇଁ ଗୀତ୍ ମାନେ ଶୁନି ଶୁନି କରି, ଶୁନି ଶୁନି କରି ଟ୍ରାଏ କଲି। ତାପରେ ଟିକେ ହାତ୍ ହୁତା ଭଲ୍ କରି ପଡଲାକେ ମୋର୍ ଗୁରୁ ଧନୀରାମ ଖରା, ତାଙ୍କର୍ ପାଖକେ ଯାଇକରି ତାଙ୍କର୍ ମାନେ ଯେତ୍କି ଜ୍ଞାନ ଦେଇଛନ୍ ମକେ, ତାଙ୍କର୍ଟା ଏକା ମୁଇଁ ଏବେ ଯେନ୍ କାମ୍ କରୁଛେଁ, ସବୁ ତାଙ୍କର୍ ଏକା, ସେମାନେ ଶିଖାଲାଟା ମୁଇଁ କରୁଛେଁ। ଆର୍ ତାଙ୍କର୍ ନୁ ମୁଇଁ ଶିଖିଛେଁ, ସେଟା ମୋର୍ ଗୁରୁ ଏ। ଆରୁ ମୋର୍ ଟା 2016ରୁ ଏକା ଷ୍ଟାର୍ଟ ହେଇଥିଲା। ତମର ବଜାବାର ଷ୍ଟେଜ କ୍ୟାରିୟରଟା ନାଇଁ? ହଁ, ମୋର୍ ଷ୍ଟେଜ କ୍ୟାରିୟରଟା, ହଁ, 2016ରୁ ଏକା ଷ୍ଟାର୍ଟ ହେଇଥିଲା। ହଁ। ସେନୁ ଏକା ଜର୍ଣ୍ଣି ଯେ ଫାଷ୍ଟ କେନ୍ ନାଟେ ବଜେଇ? ଫାଷ୍ଟ ମୁଇଁ ତ ଆମର୍ ପାଖେ ଗୁଟେ ଥିଲା ବାଘବାଲ ବୋଲିକରି, ବାଘବାଲ ନାଟେ ବଜେଇଥିଲି। ତାପରେ ଆମର୍ ପଦମପୁର ନାଟେ ବଜେଇଥିଲି। ତାପରେ ଆମର୍ କାଁଟା ବୋଲସନ୍ ଯେ, ସନ୍ନ୍ୟାସୀ କୁଣାମାଲ ଯାଇଥିଲି କେତେଟା ଷ୍ଟେଜ୍। ତାପରେ ସେନୁ ପଲାଲି ଆମର୍ ବୃନ୍ଦା, ଆମର୍ ସରି, ଧାମନପୁର, ଧାମନପୁରରେ ରହିଲି 2 ବର୍ଷ। ତାପରେ ସେନୁ ପଲାଲି ସୁନାରୀ ସିକୁଆଁକେ। ସୁନାରୀ ସିକୁଆଁରୁ ଆସିକରି ଏବେ ଆମ ଗାଁରେ ଚାଲିଛେ ଆଉ। ବରଗଡ଼ା ନାଟ ନ ଅଛେ। ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ। କଳାକାର ଜୀବନଟା ଏନ୍ତା ଚାଲିଥାଉ, ଆଗକେ ଦର୍ଶକ ମନୋରଞ୍ଜନ କରୁଛନ୍। ନମସ୍କାର। ଜୟ କଳା, ଜୟ କଳାକାର। ଆର୍ ଯାଉଛ ନା କେନ୍ତା? ହଏ ଆଜ୍ଞା, ଏକ୍ଜାମ ଅଛି ତ। ଏକ୍ଜାମ ଅଛି? ହଏ। କେନ୍ ଏକ୍ଜାମ ଅଛି? ମୋର୍ ଇଟା +3ର ଫିଫ୍ଥ ସେମିଷ୍ଟାରର। ହଏ। ଜଲଦି ଜଲଦି ସରେଇ ଦେଲୁ ସେଥିର୍ ଲାଗି ଆଉ। ହଏ, ମୋର୍ ବ୍ୟସ୍ତତା ଲାଗି ଏକା ଆମରଟା ଜଲଦି ଟିକେ ସରଲା। ତମର ପରିଚୟ? ମୋର୍ ନାଁ ହେଉଛେ ଆକାଶ ମଙ୍ଗରାଜ। ମୋର୍ ଗାଁ ହେଉଛେ ବଡ଼ବସୁଲ, ଧର୍ମଗଡ଼ ବ୍ଲକ, ଜିଲ୍ଲା କଳାହାଣ୍ଡି। ଆର୍ ବର୍ତ୍ତମାନ ମୁଇଁ ଆମର୍ ମା ଶକ୍ତି ନାଟ୍ୟ କଳା ଅନୁଷ୍ଠାନ ବରଗଡ଼ାରେ ହିରୋ ଭୂମିକାରେ ଅଭିନୟ କରି ଚାଲିଛେଁ। ତ କଳାକାର ଜୀବନଟା କେବେଠାରୁ? ମୋରଟା ଆଜ୍ଞା 2022ରେ ଆଜ୍ଞା, 2022ରେ ହେଲା ଅଗଷ୍ଟ 28 ତାରିଖ ମୋର୍ ବୋଲେ ନାଟ ଜୀବନ ମଞ୍ଚକେ ମୁଇଁ ଚଢ଼ଲି। ତାର୍ ଆଗରୁ କାଣା? ତାର୍ ଆଗରୁ ବୋଲେ କିଛି ନାଇଁ ଆଜ୍ଞା, ଖାଲି ସ୍କୁଲରେ, କଲେଜରେ ତ ଗୀତ ଫିତ ଗା ଗୁଇ ଟିକେ ଟିକେ କରୁଥିଲି। ଆପଣ କାଣା ଦେଖିକରି କିଏ ଇଟା ଡାକଲେ କଳାକାର ସେଟା କି କେନ୍ତା ପସନ୍ଦ ହେଲା? ନାଇଁ ଆଜ୍ଞା, ଆକ୍ଚୁଆଲି ବୋଇଲେ ଆମର୍ ଗାଁରେ କରୁଥିଲେ ତ ଆମର୍ ବଡ଼ ବାପା ଜଣେ କହିଲେ, କର୍ ବାବୁ ବୋଇଲାକେ ମୁଇଁ ମନା ନାଇଁ କରିପାରିଲି, କଲି, ତାଙ୍କର୍ ହିଁ ମୁଇଁ ଇଟା ନାଟ ଲାଇନ୍କେ ଆସ୍ଲି ଆଜ୍ଞା। ନାଟ୍ୟ ଜଗତରେ ଗୁରୁ ତମର କିଏ ଅଛନ୍ କି, ଏନ୍ତା କାହାକେ ଗୁରୁ? ଗୁରୁ ତ ସବକେ ମାନସି। ଆମର୍ ଯେତେ ବି ଅଛନ୍ ଆମର୍ ବରଗଡ଼ା ଯେନ୍କି ଆମର୍ ଗୁରୁ, ସେଟା ମକେ ବୋଲେ ଯେତେବେଲେ ନାଟ୍ୟ ଜଗତର ମୁଇଁ କିଛି ନାଇଁ ଜାଣିଥାଇ ଆଜ୍ଞା, ଖାଲି ଗାଁରେ ଏତ୍କି ଗୋଟେ ଗୀତ ଗୋଟେ ଖାଲି ଗାଇଥିଲି, ନାଟ୍ କରସନ୍ ଯେ ହେତ୍କା ଖାଲି ଜାଣିଥିଲି। ଯେତେବେଲେ ଆସ୍ଲି ମୁଇଁ ଆମର୍ ସୁନାର ଶିଖକେ, ସେତ୍କି ବେଲେ ଆମର୍ ବର୍ତ୍ତମାନ ଯେନ୍ ଗୁରୁ ଆମର୍ ପୁଷ୍ପଧ୍ୱଜ ମହାନନ୍ଦ, ସେ ଆଜ୍ଞା, ତାପରେ ଆମର୍ ହେମନ୍ତ ଦାଦା, କିଶୋର ଦାଦା, ନବୀନ ଆଜ୍ଞା, ଇମାନେ ଏକା ମକେ ସବୁ କିଛି ବୋଲେ କେନ୍ ସୁର୍ କେନ୍ତା ହିସାବରେ ଗୀତ୍ ଗାଏବ, କେନ୍ତା ସବୁ କିଛି ଶିଖାଲେ। ଆରୁ ମୁଇଁ ବୋଲେ ନିଜେ ଗୋଟେ ଏକଲବ୍ୟ ପୁରା ମାନସି, ବୋଲେ ଯାହାକି ମୋର୍ ଇନ୍ସପିରେସନ୍ ବୋଲସି, ସେଟା ହଉଛନ୍ ଆମର୍ ଦେବେନ୍ଦ୍ର ଦାଦା। ଦେବେନ୍ଦ୍ର ଦାଦା, ତାକେ ମୁଇଁ ଗୁରୁ ହିସାବେ ବି ମାନସି। ତ ଏନ୍ତା ବେଲେ ବରଗୁଡ଼ା ନାଟକ ଇ ଟିମ୍ ନେ କାମ କରି କରି କେତେ ଖୁସି? ବହୁତ ଖୁସି ଆଜ୍ଞା। ବୋଲେ ସବୁ ମୋର୍ ଯେତେ ପୁରୁଣା ଲୋକ୍ ଥିଲେ ସବୁ ପୁରା ପରିବାର ଇନ ରହିଯାଇଛୁ ତ, ଆରୁ ନୂଆ ପୁରା କିଛି ନାଇଁ ଲାଗବାର, ତ ବହୁତ ଖୁସି ଲାଗୁଛେ ଆଜ୍ଞା। ଆପଣଙ୍କ ମୁହଁରୁ ଗୀତ ଗୋଟେ ଶୁନମା। ଗୀତ, କେନ୍ ଗୀତ ଗାଏମା ଆଜ୍ଞା? ଆପଣଙ୍କର ଇଚ୍ଛାରେ। ଏବେ ଆମର ଟ୍ରେଣ୍ଡିଂ ଗୀତ ନୂଆଟା। ବର୍ତ୍ତମାନ ଟ୍ରେଣ୍ଡିଂରେ ଅଛି। ବର୍ତ୍ତମାନ ଯେନ୍ ଆମେ ଏବେ ନୂଆଟା। ହଏ, ବୋଲେ ଯେନ୍ଟା କି ଆମେ ଲୋକଲୋଚନକେ ଆଣବାକେ ଚେଷ୍ଟା ଜାରି ରଖିଛୁ। ଇନ ଗୋଟେ ପଦ ମୁଇଁ କହିବି, ଆମର୍ ଭାଇ ଏତ୍କି ସୁନ୍ଦରା ଗାନା କହେବାର୍ ଗୋଟେ ପଛ୍ ଆଡ଼େ ଗୋଟେ ଲୋକର୍ ହାତ୍ ଅଛି, ସେଟା ହେଲା ପିତାମ୍ ଦା। ସେ ଭେଣିଆ ଠିକ୍ ଜାଗାନେ ଟିକେ ଦିଦି ଟିକେ ଆର୍ ଇକୋ ଫିକୋ ଟିକେ ଦି ଦେସନ୍ ବୋଲି କରିକିନା ଆମର୍ ଭାଇ। ନିହାତି, ନିହାତି ଭାବରେ ପିତାମ୍ ଦାଦା ବି ମୋକେ ବହୁତ ସାହାଯ୍ୟ କରସନ୍। କେନ୍ କେନ୍ ଦିନ ଝୁମି ଦେସନ୍, ଶୁଇ ଦେସନ୍ ଯେ ମୁଇଁ ରାଗି ଯାଇସି। ହେଥିର୍ ଲାଗି ଆମର୍ ଦି ଜଣ ଝଗଡ଼ା ହଉଥିସୁ। ଆର୍ ଭଲ୍ ଗାନା ଗୋଟେ ହେବା ଦେଖ। ଭଲ୍ ଗାନା ବୋଲେ ଆଜ୍ଞା, ନୂଆଟା ଯେନ୍ଟା କି ଆମେ ଦର୍ଶକ ସମାଜକର୍ ଆଗରେ ପ୍ରକାଶ କରବାକେ ଯାଉଛୁ। ଯଦି ଭଲ୍ ଲାଗ୍ବା ବୋଲେ ତ ସବୁ ଲୋକ୍ କମେଣ୍ଟ କରବେ। ଭୁଲ୍ ହେଲେ କି ଖରାପ ଲାଗଲେ ବି କମେଣ୍ଟ କରବେ। ଗୀତଟା ହଉଛେ ଆଜ୍ଞା, ଶୁଣ ଶୁଣ ସହଚରୀ, ଶୁଣ ଶୁଣ ସହଚରୀ, ଯାହା କହୁଛି ବୁଝାଇ, ଶୁଣ ଶୁଣ ସହଚରୀ, ଯାହା କହୁଛି ବୁଝାଇ, ଶୁଣ ଶୁଣ ସହଚରୀ। ମୁଁ ଯେ ସ୍ୱପ୍ନ ସୌଦାଗର, ରସିକ ରାଜଶେଖର ଗୋ, ରସିକ ରାଜଶେଖର। ମୁଁ ଯେ ସ୍ୱପ୍ନ ସୌଦାଗର, ରସିକ ରାଜଶେଖର ଗୋ, ରସିକ ରାଜଶେଖର। ସ୍ୱପ୍ନ ସହରଟି ମୋର, ସ୍ୱପ୍ନ ସହରଟି ମୋର ଆଲେ ନୀରବ ହୋଇଛି ଯାଇ। ଶୁଣ ଶୁଣ ସହଚରୀ, ଯାହା କହୁଛି ବୁଝାଇ, ଶୁଣ ଶୁଣ ସହଚରୀ। ଧନ୍ୟବାଦ ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆପଣକେ ବି। ଏନ୍ତା କଳାକାର ଜୀବନଟା ଆଗକେ ଯାଉଛେ। ହଏ, ଏନ୍ତା ହେବା ନା। ଠିକ୍ ଅଛି। ତ ଆଉ ଜଣେ ଆଜ୍ଞା ପାଇଛୁଁ ଆଜି, ଆଉ ଆପଣଙ୍କର ଯିଏ କି ମ୍ୟାନେଜର ନାଇଁ କି, ଆଉ ପେଡ୍ ମାଷ୍ଟର ବି। ତ ନମସ୍କାର ଆଜ୍ଞା। ନମସ୍କାର। ଆର୍ କେନ୍ତା ଅଛନ୍? ମୁଁ ଭଲ ଅଛେ, ସମସ୍ତେ ଭଲ ଥିବେ ବୋଲିକରି ମୋର ଆଶା, ବିଶ୍ୱାସ, ଭରସା ଅଛି। ଆରୁ ଶୁଭ ସକାଳର ଅଭିନନ୍ଦନ। ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ମୋର୍ ଭାଇମାନେ ଦେଖୁଥିବେ ଏବଂ ଭଗବାନ ଆମକେ ସୁନ୍ଦର କରି ଗଢ଼ିଥିଲେ ଆରୁ ସୁନ୍ଦର କରି ଆମକେ ଗୋଟେ ରାତ କଟାଲେ ଆର୍ ସକାଳର ପହେଲା ସୂର୍ଯ୍ୟ ଆମେ ନିଜର ଆଖିରେ ଦେଖସୁଁ। ବହୁତ ବହୁତ ଧନ୍ୟବାଦ ଆମକେ ଗଢ଼ିଥିଲା ପ୍ରଭୁକେ। ଆରୁ ଆମକେ ଯେନ୍ କଷ୍ଟ କରି କରି ଦେଖନ୍, ଆମର୍ ୟୁଟ୍ୟୁବ୍ ଭାଇମାନେ, ପୁରୁଷୋତ୍ତମ ଭାଇ ଯେନ୍ତା ଆମକୁ ଗୋଟେ ରାତି ଟୋଟାଲି ନି ଶୁଇ କରି ଭିଡିଓ ବନେଇଛନ୍, ସେ ଭିଡିଓ ନେଇ କରି ଆପଣମାନକେ ଯୋଗାଯୋଗ ମାଧ୍ୟମରେ ଦେଖଉଛନ୍ ୟୁଟ୍ୟୁବ୍ ମାଧ୍ୟମରେ। ଆରୁ ଯେନ୍ ୟୁଟ୍ୟୁବ୍ ନେ ଦେଖିକରି ତମେ ଲାଇକ୍ ସେୟାର କର ଭାଇମାନେ। ଆର୍ ଇଟା ମୋର୍ ପର୍ସନାଲ ରିକ୍ୱେଷ୍ଟ, କାଁ କାଜେ କି ଗୁଟେ ଲୋକର୍ ମେହନତ୍ କେ ଆମେ ଲାଇକ୍ ଗୁଟେ କରିଦେଲେ ଆମର୍ ହାତରୁ ପଇସା ନାଇଁ କଟେ, କି ସବସ୍କ୍ରାଇବ୍ କରିଦେଲେ ଆମର୍ ପଇସା ନାଇଁ ଯାଏ। ତ ସେ କଥା ଲାଗି ନିଶ୍ଚୟ କାଁ ଇଟା ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ମୋର୍ ନୂଆ ନୂଆ ଭିଡିଓ ଆସବା ପୁରୁଷୋତ୍ତମ ଆଜ୍ଞା ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ। ଆରୁ ଆମେ ଆସିକରି ମିଟ୍ ବି କଲୁ ପୁରୁଷୋତ୍ତମ ଦାସ ସାଙ୍ଗେ, ଆରୁ ବହୁତ ବହୁତ ଭଲ୍ ଲାଗଲା ଆମକେ। ଆର୍ ଆଜି ଆମର୍ ପ୍ରୋଗ୍ରାମ ଥିଲା ଜୁନାଗଡ଼ ବ୍ଲକ ଲବଣୀପୁର ଗାଁନେ। ଆର୍ ବହୁତ ଭଲ୍ ଲାଗଲା, କମିଟି ବାଲେ ବି ଭଲ୍ ଥିଲେ। ଆର୍ ଆମକୁ ପ୍ରତ୍ୟେକ ଜାଗାରେ ସୁବିଧା ଅସୁବିଧା ନାଇଁ ବୁଝଲେ। କିଛି ବାକି ଡିଜେ ଆମରଟା ରାତି ନେ 2 ବଜେ ସରିଗଲା, ସେତାର୍ ଲାଗି ଟିକେ ଇଟା ଲୋକ୍ ଥିଲେ। ଆର୍ ପବ୍ଲିକ ଥିଲା ପରେ ତାର୍ ଯେତେବେଲେ ଡିଜେଲ ସରିଗଲା, କାରୋ ଲୋକ୍ ମାନେ ପଲାବାର ଥିଲା ନା, କାଁ ଥଣ୍ଡା ବି ବେଶୀ ହଉଛି ଯେ। ତଥାପି ଥିଲେ ଲୋକ୍। ଆରୁ ଦେଖ ନା, ୟୁଟ୍ୟୁବ୍ ମାଧ୍ୟମରେ ତ ଯାହା ଯାହାଟା ଡଗରା ସେ ସେଟା ମିଲୁଛି। ଆରୁ ମୁଇଁ ହେଲା ହେମନ୍ତ ଛତ୍ରିଆ, ବୋରଗୁଡ଼ା ନାଟ ମ୍ୟାନେଜର। ଆରୁ ସେତାର୍ ଲାଗି ମୋକେ ସେ ପରିଚୟ ନେ ଜାନସନ୍, ପେଣ୍ଡ ମାଷ୍ଟର ପରିଚୟ ନେ ବେଶୀ ଲୋକ୍ ଜାନସନ୍। ଏଇ ଆଗକେ ବଢ଼ାବେ ଆମର ନାଟକର ମୁଖ୍ୟ ଲୋକ ଆର୍ ମୁଖ୍ୟ ଭୂମିକା ନାୟକ, ଭିଲିଏନ, ଗୁଣ୍ଡା, ଡାକୁ, ବଦମାସ କହିବେ ଆଗକେ। ନମସ୍କାର ଆଜ୍ଞା, ୟୁଟ୍ୟୁବ୍ ଚ୍ୟାନେଲ୍ ଧନ୍ୟବାଦ ପୁରୁଷୋତ୍ତମ ଦାସ। ଆଜ୍ଞା ନମସ୍କାର। ନମସ୍କାର ସାର୍। ଆଉ ଆପଣଙ୍କର ପରିଚୟ ଟିକେ। ମୋର୍ ପରିଚୟ, ମୋର୍ ଗାଁ ହଉଛେ ସାଣ୍ଡୁମେର ବହାଲ, କଲେଗାଁ ପଞ୍ଚାୟତ, ବ୍ଲକ ଜୁନାଗଡ଼। ଆପଣ ବୈରଗୁଡ଼ା ନାଟରେ କେତେ ଦିନ ହେଲା? ଏଟା ହେଇଯିବା ସାର୍, ଏଟା ଓପନିଂରୁ ଏକା ଫାର୍ଷ୍ଟ ମୁଇଁ ଅଛେ। ତ ଚାଲିଛେ, ପାର୍ଟି ଚାଲିଛେ ବର୍ତ୍ତମାନ ଲାଗି। ଆଉ ବୈରଗୁଡ଼ା ନାଟରେ ମୁଇଁ ଖଳନାୟକ ଭୂମିକାରେ ଅଛେ। ଆଗରୁ କେନ୍ ନାଟକ ଆଜ୍ଞା ଫାର୍ଷ୍ଟ? ବୁର୍ଗେଲ ଟପାରେ ଥିଲି। ବୁର୍ଗେଲ ଟପାରୁ ତାପରେ ସୁନାରୀ ଶିକୁଆରେ ଗଲି। ସୁନାରୀ ଶିକୁଆରୁ ବର୍ତ୍ତମାନ ବୈରଗୁଡ଼ାରେ ଅଛି। ସେ ଏକା ସେ ଖଳନାୟକ ଭୂମିକାରେ ଏକା ଅଛି। ଯେ ଏଇଟା ଆଜ୍ଞା, ଆପଣଙ୍କର ବେଲେ କଳାକାର ଜୀବନଟା ଏଇଟା କେତେ ବର୍ଷ ହେଇଗଲା? କଳାକାର ହେଇଯିବା ସାର୍, 3-4 ବର୍ଷ ହେଇଯିବା ଆଜ୍ଞା। ବେଲେ କଳାକାର ଜୀବନକେ ଛାଡ଼ି କରି ଆଜ୍ଞା, ଅଲଗା ଆପଣ ସେ ଧନ୍ଦା ବାଡ଼ି? ଧନ୍ଦା ବାଡ଼ି ବେଲେ ଫେବ୍ରିକେସନ୍ ମୁଇଁ ସେଟା କରସି ଆଉ ଆର୍ଟିଷ୍ଟ ଷ୍ଟୁଡିଓ ବି ମୁଇଁ। ଆଉ ଆଗରୁ ଆମର୍ କାକା ଯିଏ କି ରିତେଶ କୁମାର ଆଚାର୍ଯ୍ୟ, ସେମାନେ ଗୁଟେ ବି ଗୁରୁ, ନାଟକ ଗୁରୁ। ତ ତାଙ୍କର୍ ସାଙ୍ଗେ ରହିକରି ଖାତା ଖୁତି ଟିକେ ଲେଖା ଲୁଖି କରୁଥିଲି ନା ତାଙ୍କର୍ ସାଙ୍ଗେ ଆଗରୁ ଏକା। ଆରୁ ସେଥିର୍ ଲାଗି ଏକା ମାନେ ଡାଇରେକ୍ଟ ମୁଇଁ ଷ୍ଟେଜରେ ଏକା ପାଠ କରି ମାନେ ଆଗକେ ଚାଲଲି ଆଉ। ବେଲେ ଲେଖା ଲୁଖି ବି କରସନ୍ ବହି ମାନେ? ଟିକେ ସାହାଯ୍ୟ ହିସାବରେ ଟିକେ କରସି, ଲେଖି ପାରବି ସେନ୍ତା କିଛି ନାଇଁ ସେ। କିନ୍ତୁ ନାଇଁ ଲେଖବାର୍ ଟା, ବର୍ତ୍ତମାନ କୌଣସି ଜାଗାରେ ପୁରା ନାଇଁ ଦେବାର୍ ଟା। କିନ୍ତୁ ତାଙ୍କର୍ ସାଙ୍ଗେ ଲେଖା ଲେଖି ବି କରସି। ଆଗକେ ଦେବାର୍ ଲାଗି କିଛି ଚିନ୍ତା ଅଛି? ନାଇଁ, ଚେଷ୍ଟା ତ ଚାଲିଛି, ତ ମୋର୍ ଇଚ୍ଛା ବି ଅଛେ ଯେ ମୁଇଁ ଗୁଟେ ଲେଖିକରି ଦେବି ବୋଲିକରି, କିନ୍ତୁ ସେ ଟାଇମ୍ ବି ମତେ ନାଇଁ ମିଲବାର୍, ଯେହେତୁ ନିଜର୍ କାମ୍ ଧାମରେ ଟିକେ ବ୍ୟସ୍ତ ରହିଯାଉଛେ ମୁଇଁ। ଆଗକେ ଯଦି ମତେ ଯଦି ଟାଇମ୍ ମିଲବା ବେଲେ ଲେଖିକରି ମୁଇଁ ଯେନ୍ତା ବି ଗୁଟେ ଦେବି। ଚେଷ୍ଟା କରବେ ନି? ଚେଷ୍ଟା କରିବି। ଚେଷ୍ଟା ଜାରି ଅଛି। ଗୋଟେ ଚିନ୍ତାଧାରା ଅଛେ କି ବହି ଆଶା ବି ଅଛେ ଯେ ମୁଇଁ ଦେଇ ପାରବି ବୋଲି। ଆଜ୍ଞା ସାର୍। ଠିକ୍ ଅଛେ ଆଜ୍ଞା, ଆପଣଙ୍କର ସେନ୍ତା ଚିନ୍ତାଧାରା ରଖିଥିବାରୁ ବହୁତ ବହୁତ ଧନ୍ୟବାଦ। ଆରୁ ସେ ଜିନିଷଟା ବି ଆପଣ ପୂରଣ ହେବା ନିହାତି ଭାବରେ। ଦର୍ଶକ ପୂରଣ। ଦର୍ଶକ ମାନେ ଜାନିଛ କିନି ଆଶୀର୍ବାଦ ଏନ୍ତା ଥାଉ ଆମର ଉପରେ। କଳାକାର ତ ହେଇପାରିଲୁ, ଏବେ ବର୍ତ୍ତମାନ ଗୁରୁ ହେବା ଲାଗି ଚେଷ୍ଟା ଗୁଟେ କରୁଛେଁ ମୁଇଁ। ଯଦି ତାଙ୍କର ଯଦି ଏଇଟା ହେଲା ବେଲେ, ଆଶୀର୍ବାଦ ଯଦି ମିଲଲା ବେଲେ, ସିଓର ମୁଇଁ ଏଇଟା ବି ମୁଇଁ ପୂରଣ କରିପାରବି। ବହୁତ ବହୁତ ଧନ୍ୟବାଦ ସାର୍। ନମସ୍କାର। ଜୟ କଳା, ଜୟ କଳା। ନା, ଚାଲିଛେ, ମଜା ମସ୍ତି ଚାଲିଛେ ଏଇଟା। ଆଉ ଇ ଜାଗାରେ ଅଛେ ଆମର ପେଣ୍ଟିଂ ହଲ୍। ପେଣ୍ଟିଂ ହଲ୍ ର ବର୍ତ୍ତମାନ ହାଲଟା କାଣା? ସବୁ ଅନ୍ଧାର ଅନ୍ଧାର ପୁରା, ଲାଇଟ୍ ଏକା ନି ନାଇଁ ନା। ଫ୍ରେଣ୍ଡସ୍, ପ୍ରୋଗ୍ରାମଟା ଟିକେ ଜଲଦି ଆଜି ସରଲା, ତ ସେଥିର୍ ଲାଗି ଟିକେ ଅନ୍ଧାର ଅଛେ ତା ଏବେ ମତେ ବି। ବର୍ତ୍ତମାନ 6 ବାଜବା, ନାଇଁ ବାଜବାର ତା, 8 ମିନିଟ୍ ଖଣ୍ଡେ ଅଛେ। ତ ଇଆଡ଼େ ଷ୍ଟେଜ ଖୋଲା ଖୋଲି, ମଜା ମସ୍ତି ଚାଲିଛେ। ଆରୁ ଆଜିର ଭ୍ଲଗ କେ ଏତ୍କି ନେ ରଖମା, ତ ଭ୍ଲଗ କେ ଆର୍ ଲମ୍ବା ନି କରୁନା। ତ ଅନ୍ଧାର ବି ଦିଶୁଥିବା ଇଆଡ଼େ, ନାଇଁ ବି ଦିଶୁଥିବା। ତ ଫିର୍ ଗୁଟେ ନୂଆ ଭ୍ଲଗ ଆନିକରି ଆଇବି, ନୂଆ ନୂଆ କଳାକାର ମାନକେ ଆନିକରି ଆଇବି। ସେତ୍କି ବେଲେ ତକ୍ ବିଦାୟ ଦିଅନ୍। ଜୟ କଳା, ଜୟ କଳାକାର, ଜୟ ଜଗନ୍ନାଥ।